ନୂଆ କରି ପ୍ରଧାନମନ୍ତ୍ରୀ ଜୀବନ ଜ୍ୟୋତି ବୀମା ଯୋଜନା ଓ ପ୍ରଧାନମନ୍ତ୍ରୀ ସୁରକ୍ଷା ବୀମା ଯୋଜନାରେ ସାମିଲ ହେବା କାଜେ ହେଲେ ନିଶ୍ଚିତ ଭାବେ ଜୁନ୍ ମାସେ ହିଁ ସାମିଲ ହେବାକେ ପଡ଼ବା, ଅର୍ଥାତ୍ ଜୁନ୍ 1ରୁ ଜୁନ୍ 30 ମଧ୍ୟନେ ନୂଆ ମେମ୍ବରମାନେ ସାମିଲ ହେଇପାରବେ। ତ ଏଥିର୍ ଲାଗି ଓଡ଼ିଶା ଜୀବିକା ମିଶନରୁ ଚିଠି ଜାରି କରାଯାଇଛେ। ଚିଠି ଅନୁସାରେ 29/5/2025 ପୂର୍ବରୁ ଗୋଷ୍ଠୀ ସହାୟିକାମାନେ ତାଙ୍କର୍ ଆଞ୍ଚଳିକ ମଞ୍ଚରେ କେନ୍‌ମାନେ ଯୋଗ୍ୟ ହିତାଧିକାରୀ ଅଛନ୍ ଓ ତାଙ୍କର୍ ପରିବାରରେ କେତେ ଜଣ ଯୋଗ୍ୟ ହିତାଧିକାରୀ ଅଛନ୍, ସେମାନକେ କେନ୍ତା କରି ପ୍ରଧାନମନ୍ତ୍ରୀ ଜୀବନ ଜ୍ୟୋତି ବୀମା ଓ ପ୍ରଧାନମନ୍ତ୍ରୀ ସୁରକ୍ଷା ବୀମା କରାଇବେ, ସେଥିର୍ ଲାଗି ଚିହ୍ନଟ କରାହେଇଛେ ଓ ସେମାନକେ ନେଇକିନା ସେମାନେ ପ୍ରଧାନମନ୍ତ୍ରୀ ଜୀବନ ଜ୍ୟୋତି ବୀମା ଓ ପ୍ରଧାନମନ୍ତ୍ରୀ ସୁରକ୍ଷା ବୀମାରେ ସାମିଲ କରାଇବେ। ତ ଯେନ୍‌ମାନେ ମୋର୍ ଇ ଭିଡ଼ିଓକେ ଦେଖୁଛନ୍ ବା ଶୁଣୁଛନ୍, ସେମାନକେ ମୁଇଁ ରିକ୍ୱେଷ୍ଟ କରିକିନା କହୁଛେଁ, ଇଟା ଗୁଟେ ସୁବର୍ଣ୍ଣ ସୁଯୋଗ ଏ। ତ ଇ ସୁଯୋଗକେ ହାତ ଛଡ଼ା କରବାଟା ଠିକ୍ ନାଇଁସେ। କାଏଁ ଯେ କି ଆମେ ମାନେ ଏକ୍ଚୁଆଲି କାଣା ହେଇଛେ, ମୁଇଁ ଆପଣମାନକେ ଗୁଟେ ଷ୍ଟୋରି କହୁଛେଁ, ଯେନ୍ଟା କି ଆମର୍ ସାହିରେ ହିଁ ହେଇଛେ। ଜଣେ ଲୋକ୍, ଦି ଜଣ ଥିଲେ, ତ ଜଣେ ଲୋକ୍ ଆକ୍ସିଡେଣ୍ଟ ହେଲା, ଯେନ୍‌କି ତାଙ୍କର୍ ଇନ୍ସୁରାନ୍ସ ନାଇଁ କରା ହେଇଥାଇ ଓ ସେ ଗାଁରେ ହିଁ ଆଉ ଜଣେ ଲୋକ୍ ଆକ୍ସିଡେଣ୍ଟ ହେଲେ, ଯାର୍ କି ଇନ୍ସୁରାନ୍ସ କରା ହେଇଥିଲା, ହେଲା। ତ ଯାର୍ ଇନ୍ସୁରାନ୍ସ ନାଇଁ, ମାନେ ଇନ୍ସୁରାନ୍ସ କରା ହେଇଥିଲା, ସେ ଆକ୍ସିଡେଣ୍ଟ ହେଲା, ତାର୍ ଦୁଇଟା ଗୋଡ଼ ଭାଙ୍ଗିଗଲା। ତ ତାଙ୍କର୍ ଘରର୍ ଲୋକମାନେ ସେ ଟାଇମ୍‌ରେ କେହି ବି ନାଇଁ ବାହାରି ଯେ ତାକେ ଟିକେ ହସ୍ପିଟାଲ ନେମୁ କି ତାଙ୍କର୍ ଟିକେ ଯତ୍ନ କର୍ମୁ, ଏନ୍ତା କେହି ନାଇଁ ବାହାରି। ଯେତେବେଲେ ଜାନ୍‌ଲେ ଯେ ତାଙ୍କର୍ ଇନ୍ସୁରାନ୍ସ ଅଛେ, ଗୁଟେ ପଲିସି ଅଛେ, ଯେନେ କି 2 ଲକ୍ଷ, ମାନେ ଗୋଡ଼ ଦୁଇଟା ଭାଙ୍ଗଲେ କି ହାତ୍ ଗୁଟେ ଭାଙ୍ଗଲେ 2 ଲକ୍ଷ ଟଙ୍କା କଭର୍ କରବା ଓ ସେ ପଇସା ମିଲବା ବୋଲିକରି ତାଙ୍କର୍ ବହୁତ ଗୁଡ଼ା ଲୋକ୍ ବାହାରି ଗଲେ। ତାପରେ ସାଙ୍ଗେ ସାଙ୍ଗ ବ୍ୟାଙ୍କକେ ଫଲୋ ଅପ୍ କଲେ, ଯାହା ବି ଫର୍ମାଲିଟି ଥିଲା ସବୁ କଲେ ଓ ତାଙ୍କେ ସେ ପଇସା ପାଇପାରିଲେ, ପାଇଲେ। ତାପରେ କାଣା ହେଲା, ଯେନ୍ ଆକ୍ସିଡେଣ୍ଟ ହେଇଥିଲା, କମ୍ ସେ କମ୍ ସେମାନେ ତ ତାଙ୍କର୍ ମାନେ କାର୍ ଉପରେ ବୋଝ ନାଇଁ ହେଇ ନା, ତାଙ୍କେ ପଇସା ମିଲଲା, ଭଲ୍ ହସ୍ପିଟାଲରେ ଟ୍ରିଟମେଣ୍ଟ ହେଲେ। ଆଜିକାଲି ଯାର୍ ପାଖେ ପଇସା ଅଛେ ତାକେ ହିଁ ଲୋକ୍ ବୋଲୁଛନ୍, ଯାର୍ ପାଖେ ପଇସା ନାଇଁ ନା ତାକେ କେହି ବି ଲୋକ୍ ନାଇଁ ବୋଲବା। ହେଟାର୍ କାଜେ ମୁଇଁ ଆପଣମାନକେ ରିକ୍ୱେଷ୍ଟ କରିକିନା କହୁଛେଁ ଯେ ଇଟା ଗୁଟେ ମଣିଷମାନଙ୍କର୍ ପାଦେ ପାଦେରେ ବିପଦ ଅଛେ। ତ ଆପଣମାନକେ କହେବା କଥା ଯେ ଇନ୍ସୁରାନ୍ସ କରିଥିଲେ କାଣା ହଉଛେ କି ଗୁଟେ ହାତ୍ କି ଗୁଟେ ଗୋଡ଼ ଭାଙ୍ଗଲେ ବେଲେ ସେମାନକେ 2 ଲକ୍ଷ ତକ୍ ପଲିସି ମିଲୁଛେ, ଯେନ୍ଟା କି ପଇସା ମିଲୁଛେ। ତ ଏନ୍ତା ଭଲିଆ ସୁଯୋଗକେ ହାତ ଛଡ଼ା ନାଇଁ କରନ୍। ଯେନ୍‌ମାନେ ଯୋଗ୍ୟ ହିତାଧିକାରୀ ଅଛନ୍, ସେମାନେ ଦୟାକରି ଇନ୍ସୁରାନ୍ସ କରନ୍ ଓ ଗୁଟେ ଭଲ୍ ଜିଅନ୍ତା ଜୀବନ, ଯେନ୍ଟା କି ବିପଦ ମୁକ୍ତ ବଞ୍ଚବାଟା ଶିଖନ୍।